ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ଦର୍ଶକ ବନ୍ଧୁ, ମୁଇଁ ହଉଛେଁ ସନାୟର ବାପା, ଆରୁ ଏବେ ଆମେ ଆସିଯାଇଛୁ ଭବାନୀପାଟଣା। ଭବାନୀପାଟଣାର ଘୋଡ଼ାଘାଟ ଛକ୍, ସାଙ୍ଗେ ଅଛେ ଭାଗୀରଥି ଇନ୍ ଲଜ୍ ଆଉ ହୋଟେଲ। ଆଉ ଏବେ ଯାଉଛୁ ଆମେ ବିଶାଲ ମେଗା ମାର୍ଟକେ। ବିଶାଲ ମେଗା ମାର୍ଟ ଯାଉଛୁ ଇଥିର୍ ଲାଗି କି ନିନି ଲାଗି ଗୁଟେ ଛୋଟିଆ ସୁନ୍ଦର ଡ୍ରେସ୍ କିଣବାର ଅଛେ, ତାର ସାଙ୍ଗେ ଘରର କେତେଟା ସାମାନ ବି କିଣବାର ଅଛେ। ଏବେ ଆମେ ପହଞ୍ଚି ଗନୁ ବିଶାଲ ମେଗା ମାର୍ଟ, ଯେନ୍ଟା କି ହନୁମାନ ମନ୍ଦିର ସାମନାରେ ଅଛେ, ମାଣିକେଶ୍ୱରୀ ଛକ୍ ପାଖେ। ପହଞ୍ଚି ଗନୁ। ଦେଖନ୍ ବିଶାଲ ମେଗା ମାର୍ଟ, ତଳ ଫ୍ଲୋରରେ ଲେଡିଜ୍ ଆଉ ଛୁଆମାନଙ୍କର ଲାଗି ସବୁ ସାମାନ ଥୁଆ ହେଇଛେ। ତ ଯେହେତୁ ଆମକେ ଫାଷ୍ଟ ଆଗ ଘରର ଲାଗି କିଛି ତକିଆ ଆଉ ଛଣାଛୁଣି କରବାର୍ ଲାଗି ଚଟୁ ଦରକାର ଥିଲା ଷ୍ଟିଲଟା, ସେଥିର୍ଲାଗି ଆମେ ଦେଖୁଛୁଁ କେନେ ଅଛେ। ଆଉ ଏବେ ଭାଇ ଜଣକେ ପଚରାନୁ, ତାର ସାଙ୍ଗେ ସେ କହିଲେ କି ଫାଷ୍ଟ ଫ୍ଲୋରରେ ଅଛେ। ଏବେ ଆମେ ଫାଷ୍ଟ ଫ୍ଲୋରକେ ଯାଉଛୁଁ, ଆସୁନ୍ ଦେଖମା କାଣା କାଣା ସାମାନ ରଖିଛନ୍ ଏମାନେ। ତ ଆସିଗନୁ ଆମେ ଫାଷ୍ଟ ଫ୍ଲୋରକେ। ଘରର ମେଟ୍ ଅଛେ, ଇଆଡ଼େ କିଛି ଗ୍ରୋସରୀ ସାମାନ ଅଛେ ଫାଷ୍ଟ ଫ୍ଲୋରରେ। ତାର ସାଙ୍ଗେ ଏଇଟା ସବୁ ତକିଆ, ଜ୍ୟାକେଟ୍। ଏଇଟା ଅଛେ ମ୍ୟାଟ୍ରେସ୍। ଇଆଡ଼େ ଦେଖିବେ ବିସ୍କୁଟ ଫିସ୍କୁଟ ସବୁ ଅଛେ, ନୁଡୁଲ୍ସ ଅଛେ। ଆଉ ଇଆଡ଼େ ଆସିଗଲା ଆପଣଙ୍କର ତକିଆ, ବେଡସିଟ୍। ଏବେ ଦେଖୁଛନ୍, ଏଇଟା ମୁଇଁ ତକିଆ ଦେଖୁଛେ, ଏତେ ଟିକେ ଭଲ୍ କ୍ୱାଲିଟି ନାଇଁ ଲାଗି ତ ଛାଡ଼ିଦେଲି। ଏବେ ଏବେ ଇଆଡ଼େ ଆମେ ପଲେଇ ଆସିନୁ ୟୁଟେନସିଲ୍ ଆଡ଼େ। ଇଆଡ଼େ ଦେଖୁନ୍, ଏନେ ସବୁ ପ୍ଲେଟ୍ସ ଅଛେ, ବଢ଼ିଆ ବଢ଼ିଆ କାଚ ଗ୍ଲାସ୍ ଥୁଆ ହେଇଛେ। ତାର ସାଙ୍ଗେ ଇଆଡ଼େ ସବୁ କମ୍ବଲ ଅଛେ, ଚାଦର ଅଛେ, ଯାହା ଆପଣ କହିପାରବେ ଏଟା। ତାର ସାଙ୍ଗେ ତକିଆ ବି ଅଛେ। ଆଉ ଥରେ ଟିକେ ମନ ନାଇଁ ବୁଝଲା ତ ମୁଇଁ ଭାବଲି ଆଉ ଥରେ ଟିକେ ତକିଆ ଚେକ୍ କରିଦଉଁ। ତାପରେ ଫିର୍ ବି ମନ ନାଇଁ ବୁଝଲା ତ ବାସନ କୁସନ ଆଡ଼େ ପଲେଇ ଆସିନୁ। ଆଉ ଏବେ ମୁଇଁ ଦେଖୁଛେ ଷ୍ଟିଲଟା। ଷ୍ଟିଲଟା ଏଥିର୍ ଲାଗି କି ଛଣାଛୁଣି କରବାରଟା ଯେନ୍ଟା ଆମ ଘରେ ଥିଲା, ଆମ ଛୁଆ ଭାଙ୍ଗି ଦେଇଛେ ସେଟାକେ, ସନାୟା ଭାଙ୍ଗି ଦେଇଛେ, ତ ଆମେ ନୂଆଟା ନେଇ ଆସିଛୁଁ। ଇ ନନୀମାନେ ବନେଇ ତୁଡ଼େ ଏନେ ଠିଆ ହେଇଛନ୍। ଖସର, ଖସର ବହେନ ମାନେ, ଖସର, ଆମକେ ବି କିଣବାକେ ଦିଅ, ଆମର କ୍ୟାମେରାମ୍ୟାନକେ ଟିକେ ଆସବାକେ ଦିଅ। ଦେଖନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କପ୍ ସେଟ୍ ଅଛେ। ଆପଣମାନେ ଯଦି ଚାହିଁବେ ନେଇ ଆସବେ, ବହୁତ ବି ରିଜନେବଲ୍ ପ୍ରାଇସ୍। ଏଟା ପ୍ରମୋସନାଲ୍ ଭିଡ଼ିଓ ନିସେ, ବଟ୍ ମାର୍କେଟରୁ ବହୁତ ହି ରିଜନେବଲ୍ ପ୍ରାଇସ୍ରେ ଆପଣକେ ମିଲିଯିବା ଏନେ, ଆପଣ ସମସ୍ତେ ଜାଣିଛନ୍। ଆଉ ଏଟା ସବୁ ଅଛେ ଘରର ସବୁ ସାମାନ ମାନେ। ଏଟା ତ ଆମକେ କିଛି ଦରକାର ନାଇଁ, ଆମର କ୍ୟାମେରାମ୍ୟାନକେ ଟିକେ ଇଣ୍ଟରେଷ୍ଟ ଲାଗଲା, ଦେଖେଇ ଦଉଛନ୍। ମପ୍ ସେଟ୍ ବି ନେବାର ଥିଲା, ପୁରୁଣାଟା ମାନେ ଭାଙ୍ଗି ଭୁଙ୍ଗା ଯାଇଥିଲା ନା, ତ ମପ୍ ସେଟ୍ ମୁଇଁ ଫ୍ଲିପକାର୍ଟରୁ ଅର୍ଡ଼ର କରିଦେଇଥିଲି, ହେଥିଲାଗି ମପ୍ ସେଟ୍ ଆଉ ନାଇଁ ନେବାର ନା। ଏଠି ଦେଖିପାରୁଛନ୍ ସବୁ ଘରର ସାମାନ ମାନେ, ଯେନ୍ଟା କି ଆପଣଙ୍କର ଡେଲି ୟୁଜେସରେ କାମ ଆସି ପାରବା। ଇନୁ ମୁଇଁ ପସନ୍ଦ କରିଥିଲି, ହେଲେ ଯେହେତୁ ଏକ୍ଜିଷ୍ଟିଂ ଅଛେ, ମ୍ୟାଡ଼ାମ ମନା କଲେ, ନାଇଁ, ତମର ତ କିଚେନରେ ବେଶୀ ଟାଇମ୍ ଏବେ ନାଇଁ ରହବାର ନା, ତ ନେଇକରି କାଣା କରବ? ଅଲରେଡ଼ି ଦୁଇଟା ପଡ଼ିଛେ ଘରେ, ନେବାର ଦରକାର ନାଇଁ ନା। ଦେଖିପାରୁଥିବେ, ବାଥ୍ ଟାୱେଲ୍ ସବୁ ଅଛେ। ଆଉ ଇଆଡ଼େ ଆସିଗଲା T-shirt section, men's, boys wear। ଏଟା ସବୁ ନୁଡୁଲ୍ସ, ଯାହା ବି ସ୍ନାକ୍ସ ଫ୍ନାକ୍ସ ସବୁ ଅଛେ। ଆଉ ଏଇଟା ବି ମାର୍କେଟରୁ ଆପଣଙ୍କୁ ବଢ଼ିଆ ମାନେ ଚିପ୍ ରେଟ୍ରେ ମିଳିଯିବା। ଦେଖିପାରୁଥିବେ, ଡିସକାଉଣ୍ଟ, ଖାଲି ଡିସକାଉଣ୍ଟ ଲିଖୁଛେ। ଆମର କିଣାକିଣି ସରିଗଲା, ଏବେ ଆମେ ଯାଉଛୁଁ ବିଲିଂ କାଉଣ୍ଟରକେ, ବିଲ୍ କରିଦମୁ। ବିଲ୍ କାଉଣ୍ଟରରେ ବେଶୀ ଭିଡ଼ ଥିଲା, ତ ବିଲିଂ କାଉଣ୍ଟରର ଆଉ ଭିଡ଼ିଓ ନାଇଁ ବନେନ୍ ନା। ଆଉ ଏବେ ପେମେଣ୍ଟ କରିଦେବୁ। ଛୁଆ ଡ୍ରେସ୍ ଥିଲା, ବଟ୍ ଛୁଆ ଡ୍ରେସ୍ କିଣବାକେ ମନ ନାଇଁ ଲାଗଲା, ଏତେ ଖାସ୍ ନାଇଁ ଥାଇ। ନିନିର ବର୍ଥଡେ ଆସୁଛେ, ତ ବର୍ଥଡେ ଲାଗି ଭଲ୍ ଡ୍ରେସ୍ଟେ କିଣମୁ। ତ ଆଉ କେବେ ଇନେକେ ଆସମୁ, ନୂଆ ଷ୍ଟକ୍ ଆସିଲେ, ନହେଲେ ଅଲଗା ଦୁକାନରୁ ନେଇଯିମୁ। ଆଉ ଏବେ ବିଲ୍ କରିଦେଇକରି ଘର୍ ପଲାମୁ। ଦେଖୁନ୍, ଆପଣମାନେ ଭିଡ଼ିଓ ଦେଖି ସାରିଥିବେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। Thank you, thank you for watching. ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।